मर गया, मर गया। उसका गोड़ खींचो, उसका गोड़ खींचो। वो गुरु मोटा हो गया है। ବ୍ଲଗ ଏଡିଟ୍ କରବାନେ ଏନ୍ତା ମଜି ଗଲି ଯେ ଜାଣି ହିଁ ନାଇଁ ପାରି ରାତି 10 ବାଜିଗଲା। 10 ବାଜିଲା ଆର୍ ଖାନା ମିଲସି ନ। ତାରପରେ ଭାବଲି କୁରକୁରି ବିସ୍କୁଟ ହିଁ ସାହା ଭରସା। ଠିକ୍ ଆନିକି ମନକେ ବୁଝେଇ ସୁଝେଇକି ଖାଉଛେଁ, ଏତ୍କି ବେଲକେ ମନେ ପଡଲା 2 ଦିନ ହେଲାନ ସାର୍ଟ ପ୍ୟାଣ୍ଟ ବୁତରେଇ ଦେଇଛେଁ, କାଚବାର୍ ହିଁ ନାଇଁ। ଯେନ୍ତା ଯାଇ ଦେଖଲି, କି ଗନ୍ଧ ରେ ବା, କୁକୁର ଗୁହ ବି ହାର ମାନି ଯିବା। କିଏ କିଏ ଏନ୍ତା ଭଲ୍ କାମ କରସ, ମତେ ଟିକେ କମେଣ୍ଟରେ କହେବ। ସକାଲ ପାଏଲା ଯେନ୍ତା ମୁଇଁ ମୋର୍ ନିତ୍ୟକର୍ମ ସାରିକି ଠିକ୍ ଖାଉଛେଁ, ଆମର୍ ଷଣ୍ଢ ବାବୁ ପଲେଇ ଆସଲେ ଟିକେ ହାଲଚାଲ ପଚରେଇ। ଠିକ୍ ବାହାରି ବୁହୁରାକି ସ୍କୁଲ ଯାଉଛେଁ, ବାଟେ ଜାନଲି ଯେ ଓହୋ, ଶୀତ ଦିନର କୁହୁଡ଼ିଟା ଇନୁ ପ୍ରଡ୍ୟୁସ ହେସି। ପଢ଼େଇ ସାରଲା ପରେ ଛୁଆମାନେ ଯେତେବେଲେ ମୋର୍ ପାଖକେ ଆସଲେ, ମୁଇଁ କ୍ୱେଶ୍ଚନଟେ ପଚାରଲି। ପାନି କେନ୍ତା କଲର କହ? କମ୍ ଧଲା କଲର। ପାନି ଟେଷ୍ଟ କେନ୍ତା କହ? ରସଗୁଲ୍ଲା, ରସଗୁଲ୍ଲା ଲାଗ୍ସି। ଭୁରକୁଡ଼ି ଦେଖୁଛ ଏମାନଙ୍କର? ଏକ ମାଗିକି ଆସିକି ମାନେ ବାହାରେ ଖରା ତାପୁଛନ୍। ନାଇଁ, ନାଇଁ, ଆକ୍ଚୁଆଲ ଶୀତ ବି ଲାଗୁଛେ। ତ ମୁଇଁ କହିଲି, ଚାଲ ପିଲା ବାହାରେ ପଢ଼ମା ଆଜି। ପଢ଼ି ସାରିକି ଯେନ୍ତା ଖେଲ ଛୁଟି ହେଇଗଲା, ତାର ପରେ ଆମର ପିଲାମାନେ କେନ୍ତା ଟ୍ୟାଲେଣ୍ଟ ଦେଖୁଛନ୍ ଦେଖ। ପାରବ ତମେ ଏନ୍ତା?